ଦେଖୁନ୍ ଇଟା ପ୍ରସାଦ, ଏଇଟା କାଣା ବନେଇଛେଁ ଯେ। ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଆଜ୍ ଚାଲୁନ୍, ପ୍ରସାଦରେ କାଣା ବନଉଛେଁ ଦେଖମି। ମୋର୍ ଶାଶୁ ମା ବନଉଥିଲେ ଏନ୍ତା କରି ସବୁଦିନ। ଆଘ ଇନେ କିଛି ନାଇଁ ମିଳୁଥାଇ ନା, ଆମେ ଗାଁକେ ଆଇଲା ବେଳକେ, ବେଲେ ଫଳମୂଳ ବି ନାଇଁ ମିଳେ, ବେଲେ ସେ ପ୍ରାୟ ଏନ୍ତା କରିକି ରଖନ୍। କାଣା କାଣା ବନଉଛେଁ, ଚାଲୁନ୍ ଦେଖମା। ଆଘ ଲୁକେ ପ୍ରାୟ ଏନ୍ତା କରିକି ରଖୁଥିଲେ, ହେଲେ ଆମେ ଆଜିକାଲି ସବୁ ମିଳୁଛେ ବୋଲିକିରି ହେତେ ଆଉ ହେନ୍ତା କରି ନାଇଁ ରଖବାର୍। ଚାଲୁନ୍, କେନ୍ତା କରି କରୁଛେଁ ଦେଖାମି। ଇଟା ଦେଖୁନ୍, ଅଟା ଗିନେ ବାହାର କରିଛେଁ, ଚିନି ଟିକେ ବାହାର କରିଛେଁ, ଆଉ ଏଟା ଗାଈ ଘିଅ ସବୁକେ ଇଟା, ଆଉ ଇଲାଚି ଯୁଡ଼େ ବାହାର କରିଛେଁ। ଇଲାଚି ନାଇଁ ଦଉଥାଇ ମୋର୍ ଶାଶୁ, କିନ୍ତୁ ମୁଇଁ ହେଟା ଆଜିକାଲି ଅଛେ, ଯେନ୍ତା ସଉକରେ ଦେଇଦେବାର୍ କଥା। ବାସ୍ନା ଦେସି ବି ଇଲାଚି ଟିକେ ଦେଲେ। ମୁଇଁ ତାନେ ମୋର୍ ଶାଶୁ ମା ଗଲା ଦିନୁ କେଭେ ବି ନାଇଁ କରି, ଇଟା ପହେଲା କରି କରୁଛେଁ। ଆଉ ଇଛେନକା ଫଲ୍ ମୂଲ୍ ମିଲି ଯାଉଛେ ବୋଲିକିରି ହେତେ ନାଇଁ କରବାର୍। ଆଉ କରସିଁ ସୋମବାର୍କେ ସୋମବାର୍, ଯେକୌଣସି ପ୍ରସାଦରେ ନାଇଁ କରସି କାଏଁ, କରସିଁ। ଆଉ ଫଲ୍ ମୂଲ୍ ସାଙ୍ଗେ ମିଶେଇ ମୁଶାକି ଦେସୁଁ। ବେଲେ ଇଟା କରସିଁ। ଆଜି ତ କିଛି କରି ନାଇଁ ପାରି, ଲାଇଟ୍ ନାଇଁନ, କିଛି ନାଇଁନ। ବେଲେ ଚିନି ବି ଗୁଣ୍ଡ କରି ନାଇଁ ପାରେ, କେନ୍ତା କରମି ବୋଲିକିରି ଟିକେ ଚିନ୍ତାରେ ବସିଥିଲେ। ଆମର୍ ପାଖ ଘର ଜଣେ ବେଲା, ଯଦି ହେତେ ଲାଇଟ୍ ଲୁଟା କଥା ଚିନ୍ତା କରୁଛ, ଅଟା ଭାଜିକି ରଖିଦିଅ। ବେଲେ ଏନ୍ତା, ହଁ, ଠିକ୍ କହୁଛେ କା। ପ୍ରସାଦ ଟିକେ ସୋମବାର ଦିନ ନାଇଁ କଲେ ମତେ ଭଲ୍ ନାଇଁ ଲାଗେ ବୋଲି କହିଦେଲି ତ। ବେଲେ କହେଲା, ହଁ, ଅଟା ଟିକେ ଭାଜିକି ରଖିଦିଅ। ବେଲେ ଠିକ୍ କହୁଛ ଯେ, ମୋର୍ ଶାଶୁ ମା ବି ଏନ୍ତା କରୁଥିଲେ ବଏଲି, ଆଉ ଇଟାକେ ମୁଇଁ ଆରମ୍ଭ କଲି କରବାର୍ ଲାଗି। ଦେଖୁନ୍, ଇଟା ରେଗୁଲାର୍ ଖାଲି ଘାଣ୍ଟୁଛେ। ମୋର୍ ଶାଶୁ ମା ବହୁତ୍ଟେ କରୁଥିଲେ, ଗୁଟେ ଡବାଟାକେ ଡବେ ପୂରେଇକି ରଖୁଥିଲେ। ମୁଇଁ ଖାଲି ଗିନେ କରିଦଉଛେ। ଫେର୍ ସୁବିଧା ପାଇଲେ, ଲାଇଟ୍ ଲୁଟା ଆଇଲେ ଦେଖମି, ଉପରବଳ ବି କରିପାରେ ଲଡୁ ଲୁଡା କାଣା ଟିକେ। ହେଟା ଚିନିକେ ଭାଜି ଟିକେ ତାର୍ କଲର୍ ଚେଞ୍ଜ ହେଇଗଲାନ, ବାସ୍ନା ବି ଦେଲାନ, ବେଲେ ହେଟା ଚିନିକେ ଦେଇଦେଲି, ଆଉ ଟିକେ ପୁରା ସିମ୍ କରିଦେଇଛେ। ଟିକେ 2-4 ମିନିଟ୍ ଘାଣ୍ଟି ଦେମି, ତାପରେ ଗ୍ୟାସ୍ଟାକେ ବନ୍ଦ କରିଦେମି। ଇଲାଚି ଯୁଡ଼େ ବି ହେଟା ଗରମ କରିଛେଁ, ଇଲାଚିକେ କୁଟିଦେମି ଆଉ ଦେଇଦେମି। ଦେଖୁନ୍, ଇଟା ଗ୍ୟାସ୍ଟା ବନ୍ଦ କରିଦେଲିନ। ଇଲାଚିକେ କୁଟିକି ଦେଇଦେମି, ଆଉ ଫେର୍ ଗ୍ୟାସ୍ଟା ଜଳାମି ଟିକେ ସିମ୍ କରିକିରି, ଆଉ ଘାଣ୍ଟିମି। ଆଉ ଟିକେ ସବୁଟା ମିଶିଯିବା, ଚିନିଟା ବି ଟିକେ ଗିଲା ବାଗିର୍ ହେଇଗଲେ ଭଲ୍ ଲାଗ୍ବା ବୋଲିକିରି ମୁଇଁ ହେଟା କରୁଛେଁ। ମୁଇଁ କେଭେ ନାଇଁ କରିଥାଇ, ସତ୍ କଥା କହେବାର୍ ଲାଗି ଗଲେ। ଅଟା ଭାଜିକି କେଭେ ନାଇଁ ରଖି। ଏଟା ଆଜିକରି ପହେଲା କରି କରୁଛେଁ। ଦେଖମା, ଯଦି ଏନ୍ତା ଠିକ୍ ମୁଇଁ କରି ଜାନ୍ଲି ହେଲେ ପ୍ରାୟ କର୍ମି ବି ଆଉ। ଏଟା ବାହାର କରିଦେଲି, ଆଉ ଥାଳିଥି ଥଣ୍ଡା କରିଦେମି। କରନ୍, ମୋର୍ ଶାଶୁ ମା ଏନ୍ତା ଥାଳିଥି ଯୁଡ଼େ ତିନିଟା ଥାଳିଥି ଥଣ୍ଡା କରନ୍, ତାପରେ ଚିନି ମିଶାନ୍ ସେ। ମୁଇଁ ଏଟା ଟିକେଟା ବୋଲିକିରି ମିଶେଇ ଦେଇଛେଁ। ଚିନି ମିଶାନ୍, ତାପରେ ରଖନ୍ ମହାପ୍ରଭୁ ଘରେ ନେଇକରି। ଆମର୍ ତ ଅଲଗା ମହାପ୍ରଭୁ ଘର୍ ଥିଲା ଆଘ, ସେନେ ନେଇକି ରଖନ୍। ଠିକ୍ ଅଛେ, ରଖୁଛେଁ, ବାଏ।